ଇ ଦୁଇଟା ସିଆନ୍ ଇତାନେ ମିଶିକରି କାଇଁ କରଲାନି? ସିଗାରେଟ ଝିକଲାନି କି ବିଡ଼ି ଝିକଲାନି? ଇ ସିଆନ୍ ଗୁଟେକେ ଦେଖି ପାରୁଥିରେ ବାସ୍, ଏ ତ ସିଗାରେଟକେ ମିଶା ମରି ଫୁକଲା ପରା ପୁଁ ପୁଁ କରି ଫୁକି ପକାଲାନି। ଦେଶିଆ ଷ୍ଟାଇଲର ସିଗାରେଟ ଝିକଲାନି ଆର୍ ନାକ୍ ସଲକେ ସଲକେ କୁଇଲା ମାନେ ବାରାଇଲାନି। ଆରେ ସକାଲ ସକାଲ ମଜା ନେଲାନି। ହ୍ୟାଲୋ ଭାଇମାନେ, ଆଜିର ଆର୍ ଗୋଟେ ନୂଆ ଭିଡିଓ ଲଗେ ତମକେ ସବୁ ଲୋକକେ ସ୍ୱାଗତ। ତ ଭାଇମାନେ, ମୁଇଁ ଆଶା କରଲି ତମେ ସବୁ ଲୋକ ମସ୍ତ ରହେବାସ୍ ଆର୍ ସୁସ୍ଥ ରହେବାସ୍। ତ ଭାଇମାନେ, ଆଜି ଆମେ ଆସିଲୁ ଜନା ଲୋଡ ନେବା ଲାଗି କରି ସକାଲ ସକାଲ। ତ ଦେଖି ପାରୁଥିରେ ବାସ୍, ପଛବାଟେ କେନ୍ତି କୁହୁଡ଼ି ଡାବି ଦେଲା ଯେ ଆର୍ କହେବାକ୍ ନାଇଁନି। ଆର୍ ଶୀତ ମିଶା ଜନ୍ ପ୍ରକାର ହେଲାନି ଯେ ଆର୍ କହେବାର୍ ନାଇଁନି। ତ ଭାଇମାନେ, ବର୍ତ୍ତମାନର ଟାଇମ୍ ପାଖାପାଖି ଗୋଟେ 7ଟା ହେନ୍ତି ହେଲାଛେ। ତ ଦେଖି ପାରୁଥିରେ ବାସ୍, ଆମର ଗାଁ ବାଟର ନଜାରା। ତ ବେଲ୍ ମିଶା ଉଦୟ ନାଇଁ ହେଲା ତା। ତ ଜନାବାଡ଼ି ମାନେ ଲଗେ କେନ୍ତି କୁହୁଡ଼ି ଡାବି ପକାଇଲାଛେ। ଆର୍ ଇ ବାଟେ ଆମର ଦୁଇଟା ଭେଣ୍ଡିଆ ଅଛେ, ସେମାନେ ନାଇଁ କି ଶୀତର କାଜେ ଇତାନେ ସିଗାରେଟ ମନ ଲଗାଇ ଲଗାଇ ଝିକଲାନି ଜୟ ଲଗାଇଲା ଲଗେ। ତ ଚାଲ ସେମାନକେ ଦେଖେଇଦେବି, ସେମାନେ କେନ୍ତି କରି ଇଟା ସିଗାରେଟ ମନ ଝିକଲାନି, ଫୁଲ୍ ଦେଶିଆ ଷ୍ଟାଇଲରେ ସେମାନେ ଝିକଲାନି। ତମେ ଭାବଲାସନି ଇଟା କଟକିଆ ଷ୍ଟାଇଲରେ କି। ଗୀତ ଗୋଟେ ଗାଇ ଦେଖାଲ, କାଇ ଗୀତ ଜାନୁସ୍ ଗାଇ ଦେଖାଲେ। ହଁ? ଗାଇ ଦେଖା ପଦୁ। ଗାଇ ଦେଖାଲେ, ଗାଇ ଦେଖ, କାଇ ଗୀତ ଜାନୁସ୍? ତେଙ୍ଗେ, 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 ତେଙ୍ଗେ। ହେଲେ, ହେଲେ। ତେଙ୍ଗେ, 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 ତେଙ୍ଗେ। ତ ଭାଇମାନେ, ଇ ବାଟେ ଦେଖି ପାରୁଥିରେ ବାସ୍, ଜନା ଲୋଡିଂ କାର୍ଯ୍ୟକ୍ରମ ଆରମ୍ଭ ହେଇଗଲାଛେ। ତ ଇମାନେ ମନ ଲୋଡ କରଲାନି, ଏତକି ଶୀତକେ ମିଶା ଶୀତ ନାଇଁ ବୋଲବାଛେ। ଆମର ଆକାଶ ଦାଦା ମିଶି ଗୋଟେ ସୁଟର ଫୁଟର ଲଗାଇ ଦେଇକରି କାଏ ଆନନ୍ଦରେ ଲୋଡ କରଲାନି, ଗାମଲା ଗୋଟେ ଧରିକରି ଲେବର କାମ କରଲା ଫର ଲାଗଲାନି। ଏମନ ଇତାନେ ନାଇଁ କି ଜନା ଲୋଡ କରି କରି ଏକା ତାକର ଶୀତ ଛାଡ଼ାଇଲାନି, ଆର୍ ଖରା ମିଶା ଅଲପ ଲଗାଇବେ ଛେକି ଆଇଲା, ତ ସେଟା ଲାଗିକରି ଶୀତ ମିଶା ଟିକେ କମିଗଲା। ନହେଲେ ଆକା ମନକେ ଶୀତର କାଜେ ତାକର ହାତ ମନ ପୁରା ବାଇଛାଡ଼ି ଯାଇଥିଲା, ସେମାନେ ଜନା ମାନେ ବେଟି ନାଇଁ ପାରୁଥିଲା। ତ ଭାଇମାନେ, ବର୍ତ୍ତମାନ ଆମର ଜନା ମିଶା ଲୋଡ ହେଇଗଲା। ତ ଇ ବାଟେ ଦେଖି ପାରୁଥିବ ଆମର ପଦୁ ବାବୁ କେନ୍ତି ନାଚଲାନି, ସମ୍ବଲପୁରୀ ଡ୍ୟାନ୍ସକେ ନାଇଁ ନାଚେ ବୋଲା ନାଗପୁରୀ ଗୀତ ଲଗେ ନାଚଲାନି। ଆର୍ ଇ ବାଟେ ଆମର ଟିର୍ଲୁ ବାବୁ ବକୁଆ ବକାଇ କରି ତାକେ ଦେଖସିଛେ କେନ୍ତି ନାଚଲାନି ବୋଲିକରି। ତ ଇ ବାଟେ ଆମର ମତିରାମ ଭାଇନା, କିଟ୍ଟି ଭାଇନା ମାନେ ସବୁ ଲୋଡ କରଲାନି ଗାମଲା ମାନେ ଧରି ଧରି କରି। ତ ଆମର ଲୋଡ ମିଶା ହେଇଗଲା ବେ, ଏବେ ଖଣ୍ଡେ ପରା ଇଟା ବାକି ଅଛେ। ଇଟା ଲୋଡ ହେଇଗଲା ବୋଲେ ଆମେ ଚାଲବୁ ଘରକେ। ତ ଭିଡିଓ କେନ୍ତି ଡାଲ ବେ। ତ ଭାଇମାନେ, ଇ ବାଟେ ଦେଖି ପାରୁଥିବ ଆମର ପଦୁ ବାବୁର ଡ୍ୟାନ୍ସ ରୁକବାର ନାଇଁ, ଖାଲି ଲଗାତାର ଚାଲଲା, ଆର୍ କହେବାକ୍ ନାଇଁନି। ଗୋଟେ 1.5 ଘଣ୍ଟା ପାଖାପାଖି ଏମିତି ସେ ଡ୍ୟାନ୍ସ କରଲାନି। ତ ମସ୍ତ ମଜା ଲାଗଲାନି ତାର ଡ୍ୟାନ୍ସ ଦେଖି ଦେଖି, ପୁରା କମେଡି ଡ୍ୟାନ୍ସ ଏକା ମାରିଛେ, ଦେଖି ପାରୁଥିବ। ତ ଭାଇମାନେ, ବର୍ତ୍ତମାନ ଆମର ଜନା ଲୋଡିଂ ମିଶା ସରଲା। ତ ଏବେ ଆମେ ଯିବୁ ଘରକେ। ତ ଇଟାକେ ନେଇକରି ଗୋଟେ କଟାର ପାଖେ ଡାଲି ଦେବୁ। ତ ଭାଇମାନେ, ଆଜିର ଭିଡିଓ ଏତକି ଏକା। ଯଦି ଭିଡିଓ ଭଲ ଲାଗଲା ବୋଲେ ଭିଡିଓ ଗୋଟେ ଲାଇକ୍ କରା ଆର୍ କମେଣ୍ଟ କରା।